ହ୍ୟାଲୋ ଫ୍ରେଣ୍ଡ, ସମକୁ ଜୁହାର, ଗୁଡ୍ ମର୍ଣ୍ଣିଂ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ସମସ୍ତେ ବହୁତ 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 ଭଲସେ ଥିବେ। ତ ଆଜି ହେଇଗଲାନ ମକର ସଂକ୍ରାନ୍ତି, ଆପଣମାନଙ୍କୁ ସମସ୍ତଙ୍କୁ ହ୍ୟାପି ମକର ସଂକ୍ରାନ୍ତି। ତ ଇହାଦେ ଦେଖୁନ୍, ଇହାଦେ ମୋର୍ ଭିଡ଼ିଓଟା ଷ୍ଟାର୍ଟ କଲେନ, ପୂଜା ପୂଜି କରି ସାରିଲିନ। ଆଉ ଏଟା ଆମର୍ ପୂଜା ଘରୁ ଆଜି ଭିଡ଼ିଓ ଷ୍ଟାର୍ଟ କରୁଛେଁ। ତ ଏଟା ପୂଜା ପୂଜି ସରଲାନ। ତ ମୁଇଁ ନିକେ ଆଜି ଏଥିର୍ ଲାଗି ଏଟା ଭିଡ଼ିଓ ବନାଲି ଯେ ନିକେ ଗୁଟେ, ଯେନ୍ ଦୁର୍ଗା ପୂଜା ବେଲେ ଗୁଟେ ଆମର୍ ଯେନ୍ ପୂଜା ଯେନ୍ କରୁଥିଲେ ପଣ୍ଡିତ ଆଜ୍ଞା ନିକେ, ସେ ବହୁତ ସୁନ୍ଦର ଭଜନ ଗୁଟେ ଗାଉଥିଲେ। ବେଲେ ନିକେ ସେଟା ମୁଇଁ ମାଗିଥିଲି, ଏତେ ସୁନ୍ଦର ଯେ ନିକେ ସେଟା ପୁରା ପଢ଼ି ବି ନାଇଁ ହୁଏ, ପୁରା କନ୍ଦା ଲାଗିଯାଏସି। ତ ସେଟା ନିକେ ମୁଇଁ ଆଜି ଆପଣମାନଙ୍କୁ ପଢ଼ିକରି ଶୁଣଉଛେଁ। ମୁଇଁ ସେଟା ଆକ୍ଚୁଆଲି ପାସୋରି ଯାଇଥିଲି, ତଲେ ଡ୍ର ଥି ରଖିଦେଇଥିଲି, ବେଲେ ଏଇଟା ଫେର୍ ନେଇଯାଏସି ବୋଇଲି ପଢ଼ି ଥରେ ସାରିଲିନ, ପୂଜା ପୂଜି କରି ସାରିଲିନ। ତ ଆପଣମାନଙ୍କୁ ଶୁଣାବାର୍ ଲାଗି ଆଉ ଥରେ ମୁଇଁ ପଢ଼ି ଦଉଛେଁ। ଆଉ ଯେନ୍ ମାନେ ଯଦି ଲେଖିବେ ବେଲେ ବି ନିକେ ଲେଖିଦେବେ, ଏତେ ସୁନ୍ଦର ଯେ ନିକେ କିଛି କହି ବି ନାଇଁ ହୁଏ। ଏଟା ଦେଖୁନ୍। ଏଟା ମୁଇଁ ଦେଖେଇ ଦଉଛେଁ, ଯଦି ସ୍କ୍ରିନସଟ୍ ମାରିକରି ଯେମାନେ ରଖିବେ ବେଲେ ବି ରଖିପାରବେ। ଦେଖୁନ୍, ଏଟା ଦୁର୍ଗାଙ୍କର ସ୍ତୁତି ଗୁଟେ। ମନ୍ତ୍ର ନ ଜାଣଇ, ଯନ୍ତ୍ର ନ ଜାଣଇ, ନ ଜାଣଇ ମାତା ସ୍ତୁତି। ଆବାହନ ଧ୍ୟାନ ମୁଦ୍ରା ନ ଜାଣଇ, ସ୍ତୋତ୍ର ଗାଇବା ପଦ୍ଧତି। ଶିଶୁ ପରି ଅଳି କରି ମହାକାଳୀ, ପାଖେ କାନ୍ଦି ଜାଣେ ନାହିଁ। ତୋତେ ଡାକିଲେ ମା ସବୁ ଦୁଃଖ ଯାଏ, ଏତିକି ଜାଣିଛି ମୁହିଁ। ପୂଜା ବିଧି ଜାଣେ ନାହିଁ ପୂଜିବାକୁ, ଧନ ନାହିଁ ମନ ନାହିଁ। ହେଳା କରି ସର୍ବନାଶ ହେଲାଣି ମା, ତଥାପି ମୁଁ ଜାଣୁ ନାହିଁ। ତୁମେ ତ ଜଗତ ଜନନୀ ସନ୍ତାନ ବତ୍ସଳା କଲ୍ୟାଣମୟୀ। ଦୋଷ କ୍ଷମା କରି କରୁଣାମୟୀ ଗୋ, ପଦେ ରଖ ଆଶ୍ରା ଦେଇ। ମୁଁ ଚଞ୍ଚଳ ଚିତ୍ତ ମାତା, ମୁଁ କୁପୁତ୍ର, ମୋ ପରି ସଂସାରେ ନାହିଁ। ହେଲେ ମାତା ତୁମେ କୁମାତା କୁପିତା, ହେବାର ତ ଶୁଣି ନାହିଁ। ମା ଜଗଦମ୍ବିକେ ତୋ ସେବା ଅଧିକେ, କରିବାର ଶକ୍ତି କାହିଁ। ହୁଅ ମା ସନ୍ତୋଷ ଅଧମର ଦୋଷ, କ୍ଷମା କର କ୍ଷମାମୟୀ। ଯେତିକି ଜାଣିଛି ସେତିକି ଡାକିଛି, କେହି ତ ଶୁଣିଲେ ନାହିଁ। ପଦରେ ଶରଣ ଦିଅ ମା ମୋ ଡାକ, ନ ଶୁଣିଲେ ଗତି କାହିଁ। ତୋ ନାମ ଶ୍ରବଣେ ତୋ ଗୁଣ କୀର୍ତ୍ତନେ, ମିଲେ ମାଗୋ ଫଳ ଯେତେ। ତୋତେ ମାଗୁ ନାହିଁ ମାଗୋ ଦୟା ବହି, କରୁଣା କର କିଞ୍ଚିତେ। ମୋକ୍ଷ ପଦ ଦିବ୍ୟ ବିଭବ ବିଭୂତି, ପାଇବାକୁ ଡାକୁ ନାହିଁ। ତୁମ ନାମ ଗାଉ ଗାଉ ଦିନ ଯାଉ, ଏତିକି ମାଗୁଛି ମୁହିଁ। ସଂସାରେ ନାହିଁ ମା ମୋ ପରି ପାତକୀ, ତୋ ପରି ପାପହାରିଣୀ। ଏତିକି ବିନତି ପାଦେ ସ୍ଥାନ ଦେବୁ, ଦୁର୍ଗେ ଦୁର୍ଗତି ନାଶିନୀ। କେନ୍ତା ଲାଗଲା ଯେ ମୋର୍ ଭଜନ କହେବେ? ମତେ ତ କିଛି ନେଇ ଆସେ, ବାକି ଟିକେ ଚେଷ୍ଟା କରୁଛେଁ। ଚେଷ୍ଟା କାଣା, ମୁଇଁ ଏଇଟା ତ ଏତେ ମୋର୍ ପ୍ରିୟ ଯେ ନି କହୁନ, ଏଇଟା ଗୁଟେ ପ୍ରାର୍ଥନା ଏଇଟା, ଦୟା କର ଦୟାମୟୀ, ରଖ ପଣତ ଘୋଡ଼ା, ଏଇଟା ବି ବହୁତ ବଢ଼ିଆ ଲାଗ୍ସି। ଏଇଟା ଆଉ ଦିନେ ଆର ମଙ୍ଗଳବାର ଗାଇକି ଶୁନାମି। ଆଉ ଏଇଟା ସୂର୍ଯ୍ୟଙ୍କ ଅର୍ଘ୍ୟ ଏଇଟା ଅଛେ। ଆଉ ଏଇଟା ମୋର୍ ପୁରା ଏ 9 ଦିନ, 9 ଦିନ ଥି ନିକେ 5 ଦିନ ଆମେ ଏଇଟା ଗୁଏ କରୁଥିଲୁ, ପୁରା ଏତେ ଭଲ୍ ଲାଗେ ଏଇଟା ଯେ। ଦେବୀ ଅପରାଧ କ୍ଷମା ପ୍ରାର୍ଥନା, ମା ସମସ୍ତଙ୍କୁ ଭଲ୍ ଭଲସେ ରଖିଦେବୁ। କେନ୍ତା ହଉଛନ୍ ଦେଖୁନ୍, ସକାଲ ପାଇଲା ନିକେ ମାର୍ ଧର୍ ଷ୍ଟାର୍ଟ। ଆ ଆ ବେଟା। मारूंगी, मारूंगी, रुक। ଆଉ ତାର୍ ବାପା ଯାଇଛନ୍ ମନ୍ଦିର୍, ଦାଦା ନାନୀ ଯାଇଛନ୍ ମନ୍ଦିର୍। ଆଜି ମକର ସଂକ୍ରାନ୍ତି, ସବ୍ ମନ୍ଦିର୍, ଘର୍ ଯାକ ଲୋକ୍ ମନ୍ଦିର୍ ଯାଇଛନ୍, ମୁଇଁ ଖାଲି ନି ଯାଇ, ମତେ କିଏ ନିଅନ୍ ନି। ତ ଏମାନେ ତାର୍ ବୁଆ ତ ଛାଡ଼, ଏକଲା ତାହାକୁ ବେଶୀ ପସନ୍ଦ। ଭାଞ୍ଜିକେ ନେଇକରି ଯିବାର୍ ଲାଗି ତାକୁ ପସନ୍ଦ ନାଇଁ। ଆଉ ଦାଦା ନାନୀ ସେମାନେ ତାକର୍ ଯାଇଛନ୍ ମନ୍ଦିର୍, ତ ମୁଇଁ ଏକଲା କାର୍ ସାଙ୍ଗେ ଯିମି, ସେଥିର୍ଲାଗି ମନ୍ଦିର୍ ନି ଯାଇ। ମୋର୍ ମାମୁନ୍ ଉଠି ଗଲାନ। ହାଇ କରିଦେ ବେଟା। ଚલો ବ୍ରଶ କର୍ମା, ଚଲ। ତ ଆଜି ହଉଛେ ମକର ସଂକ୍ରାନ୍ତି, ତ ହ୍ୟାପି ମକର ସଂକ୍ରାନ୍ତି ମକର, ମୋର୍ ମକର ଲାଗି ସ୍ପେଶାଲ। ଆଜି କାଁ କର୍ମା, ଯାଇକରି ଭେଟ୍ ପଡ଼ି ନି ହେବାର୍। ଇନଟା ଇନେ ବଲାଙ୍ଗୀରଟା ବଲାଙ୍ଗୀର ଥାଇକରି ମୁଇଁ ନିକେ ଭେଟ୍ ପଡ଼ି ନି ପାରବାର୍। କେବେ କେନ୍ତା ହେନ୍ତା ଭେଟ୍ ଘାଟ୍ ହେସି। ଆଉ ସାନ୍ ଥିଲା ବେଲେ ଯେନ୍ ମଜା ଯେ ଇହାଦେ ଏଭର୍ ଛୁଆମାନେ କିଛି ବି ସୋର୍ ନି ପାଇବାର୍। ଏଥର ମୋର୍ ବେଲେ ଇସାର୍ କଥା କହୁଛେଁ, ସେ ମକର ବେଲେ କାଣା ବି ନି ସୋର୍ ପାଇଥିବା। ଆଉ ଆମର୍ ଜମାନାରେ ଯେନ୍ତା ମକର ବସବାରଟା ଗୁଟେ କେନ୍ତା ଗୁଟେ ମଜା, ସେଟା ଗୁଟେ ନିକେ ଆମେ ହିଁ ଜାନିଛୁଁ। ବାକି ଇହାଦେ ଛୁଆମାନେ କାଣା ସବୁ ପୁରା ମଡ଼ର୍ନ ହେଇଗଲେନ। ମାମୁନ୍, ମକର ବସବୁ କାଏଁ? ମକର ବସବୁ କାଏଁ ବେଟା? ନାଇଁ ବୋଲଛି। ତ ଆଜି କାଣା କାଣା ରନ୍ଧା ବଢ଼ା କର୍ମୁ, ବିନା ପିଆଜ ଲେସୁନ୍ କି ପିଆଜ ଲେସୁନ୍ କି କାଣା ଯେ କିଏ ଜାନେ, ସେମାନେ ସମସ୍ତେ ତଲକେ ଗଲେ ଜଣା ପଡ଼ବା। ତ ତଲକେ ଯାଉଁ, ରନ୍ଧା ବଢ଼ା ଷ୍ଟାର୍ଟ କର୍ମା। ଆଉ ଇ ବିସ୍କୁଟ୍ ଏବେ ଦୁଇଟା ଖାଲି ଖାଉଛନ୍ ସକାଲର୍ ଜଲଖିଆ ଆମର୍ ମହାତ୍ମା। ଅଲଗା ଜଲଖିଆ ନି ଖାଇବା, ଦୁଇଟା ବିସ୍କୁଟ୍ ବାସ୍। ପେଲେ ତମେ ପେଲେ ଯାଇଥିଲ କେଁ? ନାଇଁ, ମୁଇଁ ଏନ୍କେ ଯାଇଥିଲି, ମନ୍ଦିର। ଇଟା ଦେଇଛେ, ନବ। ନା, ଏଣେ ବନ୍ତି ବାଟୁଛନ୍। ଆମର ଜାନି ଫିକା ଯାଏସି ଯେ। ଏଟା ଘରେ ବନା ଅଛି। ନଡ଼ିଆ ଆଜି ଖାଅ, ନଡ଼ିଆ। ନଡ଼ିଆ ଆଜି ମଡ଼ା ବନେଇଥିଲେ ହେଇଯିତା ଆମର। ଜାନତେ କେତେ ନଡ଼ିଆ। ବାପାନୁ 20 ଟଙ୍କା ଆଣିଲି, ଆନିଛେ। ଭଲ। କାଣା ଏଇଟା? ମଣ୍ଡା। ଦହିବରା ଏନ୍ତା ଦିଶୁଛି। କାଲି ଏଇଟା ମଣ୍ଡା ବନେଇଥିଲୁ। ଏଟା ବଳି ଗଲାଟା ଗୁରସ୍ ଦିଆ ହେଇଛି। ଗୁରସ୍ ଟିକେ ଚାହା ପିଇବାର୍ ଲାଗି ଦିଅ ବୋଇଲେ ତ ଦେଇ ନି ପାର। କିଛି ବନେଇଛ ତମେ। ତ ମଣ୍ଡା ଖା। କ୍ଷୀର ମଣ୍ଡା। ହଁ, ସେଟା କାଁ ଭଲ୍ ଲାଗ୍ବା? ଏଛେନ୍ ଗରମ ଗରମ ଦୁଇଟା ଦେଇଦେବ ବୋଲେ ଭଲ୍ ଲାଗ୍ବା। ଆଉ ପଛେ ସେର୍କେ ଟିକେ ଦେଖା। 20 ଟଙ୍କା ମାଗି ଆନିଛେ କାଁ? ତ ବନ ନି ଯାଏ। ହଁ। ଅଠା ବେଲ ଅଠା। ମୋର୍ ବାପା ପେପର କାଟିକିନା ବସି ରଙ୍ଗ ପେପର ଆନିକି ବମ୍ ପେପର। ତାର ମାମୁ ବି ହେନ୍ତା। ମାଞ୍ଜା। ଆରେ ପତାକି ଉଡ଼ାବା ବୋଲୁଥିଲି। ମାଞ୍ଜା। ହଁ, ହଁ, ଠିକ୍ ଅଛି, କଲ୍ କରିବି। ପତାଙ୍ଗି ଦେଖୁଛ, ଟିଭି ମାନଙ୍କୁ ଖାଲି ବଡ଼। ଆଉ ଦେଖୁନ୍, ମକର ସଂକ୍ରାନ୍ତି ସ୍ପେଶାଲ ଆଜି ଇଟା ତ ତରକାରୀ ହେବା, ସିଝେଇ ଦେଇଛେଁ ବନ୍ଧାକୋବି। ଇଆଡ଼େ ଇଟା ଆମ୍ବିଳ। ଆଉ ଏଠାନୁ ମୂଲା ନି ଖାନ୍, ମୂଲା ନି ପଡ଼ି, ହେଥିର୍ ଲାଗି ବାଇଗନ୍, ପାଖନ୍, ଭେଣ୍ଡି। ଆଉ ଡାଲି ଦେଖୁନ୍, ଡାଲି ଫ୍ରାଏ ଆଜି ଘି ଦେଇକରି ମସ୍ତ ବାସ୍ନା ହଉଛେ। ଅରୁଆ ଭାତ। ପକା। କାଣା? ସାତ ପକା। ପକା, ପକା। ପକା ଗୋ ମା। ପକା। କେତେ ପକାଲା? ପାଞ୍ଚ। ଲାଲ ପକେଇଦେଲା, ହଁ। ନିନ ମନେ। ତ ବେଟ, ପାଞ୍ଚ ବି ନିନ, କି ହଳଦିଆ ବି ନିନ? ହଳଦିଆ ଅଛି। ତ ପକ। ଆଉ ତତେ ଆମେ ନିନ ଅଛି। ଗୀତା ବହି ନା ବାବା, ଏଇଟା ପସନ୍ଦ ହେ, ସେଟା ପସନ୍ଦ ହେ ବେଲେ, मैं खा से खाऊं। ଏ କୃଷ୍ଣା, ଏ କୃଷ୍ଣା ଫାଷ୍ଟ ହେଇଗଲା। ଲୁଜର। ଛି ଛି, ଲାଷ୍ଟ। ଇବେ, ପୁଁ କରିଦେଲା ରେ, ଛି, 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 ପୁଁ କରିଦେଲା। ଯା ତ ଫିନିଶ କରିବୁ, ଜଲଦି ଯା, ଫିନିଶ କରିବୁ, ଯା। ହେଥିର୍ ଲାଗି ଭୋକ୍ ଥିଲେ ତ ଖାଏବା। ଆଉ ଇଟା ଦେଖୁନ୍, ରାତି ଇଟା ନିକେ ପରଟା କରାହେଇଛେ, ଆଉ ସଂକ୍ରାନ୍ତି ବୋଲିକିରି ବୋଲଛେଁ, ସଂକ୍ରାନ୍ତି ତ ପୁଡ଼ା ରୁଟି ନାଇଁ ଖାନ୍, ତ ସେଥିର୍ ଲାଗି ଇଟା ପରଟା କରିଦେଇଛୁଁ। ସମସ୍ତଙ୍କର୍ ଲାଗି ପରଟା ଆଉ ଆଲୁ ଆଉ ମଟର ତରକାରୀ ଆଉ ସକାଲର୍ ବନ୍ଧାକୋବି ତରକାରୀ ତ ଗୁଟେ ଦୁଇଟେ କରାହେଇଥିଲା, ବନ୍ଧାକୋବି ତରକାରୀ ବି କେତେଟେ ଅଛେ। ଆଉ ଇଟା ଆଲୁ ଝୋଲ୍, ଆଲୁ ଆଉ ମଟର କରିଦେଇଛୁଁ ଜୟଗୁରୁ ମସଲା ଦେଇକରି। ଆଉ ଇଟା ପରଟା ସାଙ୍ଗେ ଖାଇବାର୍ ଲାଗି ବି ଭଲ୍ ଲାଗ୍ବା। ବାକି ନିକେ ବନ୍ଧାକୋବି ତରକାରୀ ବି ଅଛେ, ଆଉ ଇଟା ଗରମା ଗରମ ପରଟା ବି ବନା ହଉଛେ। ତ ଇଟା ଥିଲା ଆଜି ଆମର୍ ଡିନର୍। କାଲି ନିକେ ଆମର୍ କଳାହାଣ୍ଡି ଯିବାର୍ ଅଛେ, କଳାହାଣ୍ଡି ମାନେ ଭବାନୀପାଟଣା। ତ ଗୁଟେ ବିହାଘରଟେ ଯିମୁ, ଆଉ ମୁଇଁ ଭିଡ଼ିଓରେ ଆପଣମାନଙ୍କୁ କହେମି, କେନ୍‌କେ ଯିମୁ, କାଣା କର୍ମୁ ଯେ। ସେଥିର୍ ଲାଗି ଜଲ୍ଦି ଜଲ୍ଦି ଇଟା କରିକିରି ମୋର୍ ଉପରେ ଟିକେ କାମ୍ ଅଛେ, ବୋଇଲେ ସକାଲୁ ବଢ଼େଇ ଟିକେ ବାହାରମୁ ଟିଟଲାଗଡ଼, ଟିଟଲାଗଡ଼ରୁ ଝୁନିକେ ନେଇକରି ଯିବାର୍ ଅଛେ। ଆଉ ରାତିର୍ 11 ବାଜଲାନ, ଇହା କେତେ ବାଜଲାନ? ପୁରା 11 ବାଜଲାନ ବୋଧେ। ହେଁ, ଆର୍ ଆମର୍ ମହାରାଣୀ କାଣା କରୁଛନ୍, ହେଁ? ପରଟା, ଆଲୁ ତରକାରୀ ସବୁ ଇଟା ଆନିକି ରଖିଦେଇଥିଲି। ନି ରୁଚଲା ଖାଇବାରଟା। ଏଟା ସକାଳେ ଟିଫିନ୍ ଦେମି, ମନେ ରଖିତା। କାଣା? ଏ, ନାଇଁ। ନାଇଁ, ନାଇଁ, କାଣା? ବାଧ୍ୟ। ଆନିକରି ଇଟା କେନ୍ତା ଅବସ୍ଥା କରିକିରି। ମୋର୍ ଗ୍ରୀନ୍ ଚଟନି ସାର୍‌ନି। ମୁଇଁ ଇଟା ବି ୟୁଜ୍ କରିଦେଲି। ଏ, ମୁଇଁ ଇଟା ଖାଇମି ବୋଲିକି ରଖିଥିଲି। ହେତେ 4 ମାସ ହେଲାନ ପଡ଼ିଥିଲା, ଖାଇତେ ତ ଖାଇବାର ନି। ଦେଖ, ଇଆଡ଼େ ଦେଖି ଆସ। ଆଉ କାଣା ଏଟା ବନଉଛି? ସ୍ୟାଣ୍ଡୱିଚ୍। ବାଧ୍ୟ ଦେବୁ। ମୋର୍ ଝିକେ ମୁଇଁ ଏଇଟା ଦେଇ ଦେସି, ଖାଇଦେବା ବିଚାରି, କାଏଁ ଫିକା ଯିବା ପାପଡ଼। ବ୍ରେଡ୍ ସେକି ଦେମି କେଁ? ହାଁ? ବ୍ରେଡ୍ ସେକି ଦେମି? ନାଇଁ, ନାଇଁ, ନି ଖାଏ। କଦଲୀ ଦୁଇଟା ଖାଇଲା ନା, ଆର୍ ବ୍ରେଡ୍ ଖାଉଛି। ତ ଚାଲୁନ୍, ଭିଡ଼ିଓକେ ଇନେ ରଖୁଛେଁ। ସମସ୍ତଙ୍କୁ ଗୁଡ୍ ନାଇଟ୍। କାଲକେ ଆମର ଗୁଟେ ବିହାଘରଟେ ଯିବାର ଅଛେ, କାଲିର ଭିଡ଼ିଓରେ ଫେର୍ ଦେଖା ହେବା। ତ ସମସ୍ତଙ୍କୁ ବାଏ ବାଏ, ଗୁଡ୍ ନାଇଟ୍।